ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ଇଟା ଆମେ ଚାଲଲୁ ମୁଭି ଦେଖିକେ। ଛୁଆମାନେ ଜିଦି ନି କରବେ ଆଉ କି ଆମେ କର୍ମା? ଆଏଜ୍ ଆମର୍ ବାବୁର ଜିଦି ହେଲା, ମୁଇଁ ଆଏଜ୍ ମୁଭି ଦେଖିକେ ଯିବି। ହେଥିଲାଗି ଆମେ ଇଟା ଚାଲଲୁ ଛୋଟୁ ମହାରାଜ ନିକେ। ଇନେ ଛୁଆମାନଙ୍କର୍ ଲାଗି ମୁଭି ବହୁତ ବଢ଼ିଆ ଲାଗ୍ସି। ତାର୍ ଭ୍ୟୁ, ତାର୍ ଇଣ୍ଟେରିୟର ବହୁତ ବଢ଼ିଆ ଅଛେ। ଆପଣମାନେ ବି ଆସୁନ୍, ଦେଖୁନ୍। ନରସିଂହା ମୁଭି ବହୁତ ବଢ଼ିଆ ହେଇଛେ। ଇ ମୁଭି ତ ଛୁଆନୁ ବଡ଼ନୁ, ବୁଢ଼ାନୁ ବୁଢ଼ୀ ସମସ୍ତେ ଦେଖିପାରବେ। ମିନିଙ୍ଗଫୁଲ ମୁଭି ଆଏ, ଭଗବାନଙ୍କର ମୁଭି ଆଏ, ବହୁତ ବଢ଼ିଆ ମୁଭି ଆଏ। ଦେଖୁନ୍ ବାବୁ କେତେ ଖୁସି ନୁ। ଇଟା ଚାଲନୁ ଭିତରକେ ମୁଭି ଲାଗି ଆମେ। ତାର ଇଣ୍ଟେରିୟର ବହୁତ ବଢ଼ିଆ ହେଇଛେ, ଆଉ ତାଙ୍କର ଷ୍ଟାଫ୍ ବି ସଭେ ବହୁତ ବଢ଼ିଆ ହନ୍, ବିହେଭିୟର ବହୁତ ଭଲ୍। ଇ ମୁଭିର ମେନ୍ ଇଏ ହେଲା ଗର୍ବ, ଅହଙ୍କାର ଭଗବାନ କେବେ କାହାରି ନି ସହି କି କେବେ ନି ବି ସହନ୍। ହେଥିଲାଗି ମନୁଷ୍ୟକେ ମନୁଷ୍ୟ ଲେଖେ ରହିଲେ ଠିକ୍ ହିଁ ଆଏ, ଭଗବାନ କେବେ ହେଇ ନି ପାରନ୍। ଦେଖୁନ୍ କେତେ ବଡ଼ ବଡ଼ ଲୋକ୍ ଆମର ଆଗେ ଗଲେନ। ଆଉ ଇଏ ଟିକେ ଘମଣ୍ଡକେ ନେଇକି ଫୁଟାନି ମାରବ। ଦେଖୁନ୍, ଇ ମୁଭିର ମିନିଂ ହେଲା ହେଟା, ଭଗବାନ ସବୁ ଜାଗାନେ ଅଛନ୍। ତମେ ଏମିତି ଭଗବାନକେ ଡାକଲେ ତ ମନ ଦେଇକି। ଇଟା ମୁଭି ସରିଗଲା। ଦେଖୁନ୍, ଆମେ ଡିନର କରିକି ଯାଉଛୁ। ଛୁଆମାନେ କେତେ ସୁନ୍ଦର ଯାଉଛନ୍। ଆପଣମାନକେ କେନ୍ତି ଲାଗଲା ବତାବେ। ଆମକେ ତ ବହୁତ ଭଲ ଲାଗଲା। ଭଲ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବଟେ କରବେ। Bye bye.